ଆସିଛେ ପିକନିକ୍ ଋତୁ। ଆର୍ ଆମେ ଅଛୁଁ ବନେଇନ ଖଣ୍ଡାଧାର ଜଳପ୍ରପାତ ଥି। ଭିଡ଼ ଲାଗିଛେ ଆର୍ ଚାଲିଛେ ରୁଷାଇ। ଭୋଜି ହେଲେ ଖାଇବେ ଆର୍ ଫ୍ୟାମିଲି ସାଙ୍ଗରେ ମସ୍ତି କରବେ। ଇହାଦେ ଯେନ୍ ଜଳପ୍ରପାତ ଥି ଅଛି, ତାର୍ ନେଚର୍ ଦେଖି ମନମୁଗ୍ଧ ହେଇଯାଇଛନ୍ ପର୍ଯ୍ୟଟକ। ଆର୍ ଆମ ପାଖରେ କିଛି ଜଣ ଅଛନ୍, ତାଙ୍କଠି ବୁଝମା ଆସି କେନ୍ତା ଲାଗୁଛେ, କାଣା କାଣା ଦେଖଲେ। ଆମର୍ କଳିଙ୍ଗ ଟିଭିକୁ ସ୍ୱାଗତ କରୁଛନ୍। ଆସିଛନ୍ ଆର୍ କେନ୍ତା ଲାଗୁଛେ ଏଇ ପରିବେଶ ଆର୍ ଖଣ୍ଡାଧାରର ଯେନ୍ ଜଳପ୍ରପାତ ଅଛେ, କେନ୍ତା ଲାଗଲା? ଆପଣ ଯାଇଛନ୍ ଉପରକୁ, କାଣା କାଣା ଦେଖଲେ? ପହଲା କଥା ତ ମୋର୍ ନାଁ ରୀନା ଦାସ, ଆଉ ମୁଇଁ ପୁରା ବରଗଡ଼ ଡିଷ୍ଟ୍ରିକ୍ଟ ନୁ ଆଇଛେଁ। ଦେଖୁନ୍, ହେତେ ଧୁରିଆନୁ ଆସିକରି ଆମେ ଭାବୁଥିଲୁ କି କାଶ ବହୁତ ଭଲ୍ ଥିତା ଖଣ୍ଡାଧାର, ଇଟା ସେଟା ଆମକୁ ବହୁତ ଭଲ୍ ଲାଗତା। ବାକି ଯେତେବେଲେ ଆସ୍ଲୁ, ଆମର୍ ମନଟା ତ ପୁରା ଶାନ୍ତି ହେଇଗଲା। ହେତେ ଧୁରିଆକେ ଗଲୁ, ପାଖାପାଖି 700ଟା ପାଉଚ୍ ଆମେ ଚଘିଛୁଁ। ଆଉ ଯେତେବେଲେ ଦେଖଲୁ ସେନି ଝରଣାର ପେନ୍, ସେ ସବୁ ପରିବେଶ, ପୁରା ନେଚର୍ ଏତ୍କି ଭଲ୍ ଲାଗଲା ଯେ ମୁଇଁ କାଣା ହିଁ କହେମି। ମାନେ ଯେନ୍ ଆମେ ଏତେ ଦୂରୁ ଆସିଛୁଁ ବରଗଡ଼ନୁ, ଆମର୍ ଆସ୍ବାଟା ମାନେ ସଫଲ୍ ହେଇଗଲା ବୋଲି ଭାବି ଦଉନ୍। ପୁରା ଏତ୍କି ଭିଡ଼ ଭାଡ଼ ବି ଅଛନ୍ ଇନୁ, ସବୁ ଆଡ଼ୁ ପୁରା ଆଇଛନ୍ ପିକନିକ୍ କରି, ବହୁତ ଭିଡ଼ ଅଛନ୍। ବାକି ଆମେ ବି ହେଥିର୍ ଲାଗି ଆଇଥିଲୁ, ପିକନିକ୍ କଲୁ, ଖାଇ ଖୁଆ କରି ବି ଯିମୁ, ଆଉ ଉପରକେ ଗଲୁ, ସବୁ ଦେଖଲୁ, ବହୁତ ଭଲ୍ ଲାଗଲା। Thank you. ସେ କହୁଥିଲେ ଭଲ୍ ଲାଗଲା, ଭଲ୍ ପରିବେଶ। ଇନେ ଆଉ ଜଣେ ଅଛନ୍, ଆପଣ କେନୁ ଆସିଛନ୍ ଆଉ କାଣା କେନ୍ତା ଲାଗିଛି, କେନ୍ ପିକନିକ୍ କରୁଛନ୍? ପହଲା ତ ମୋର୍ ନାଁ ଗୀତା ଦାସ, ମୁଁ ସମ୍ବଲପୁର ଡିଷ୍ଟ୍ରିକ୍ଟରୁ ଆସିଛେ କୋଚିଂ ଛୁଆମାନଙ୍କୁ ଧରିକରି। ମତେ ବହୁତ ଭଲ୍ ଲାଗଲା ଖଣ୍ଡାଧାର ଜଳପ୍ରପାତଟା। ସିଢ଼ି ଚଘଲା ବେଲେ ବି ବହୁତ ଭଲ୍ ଲାଗଲା। ଆଉ ଏଇ ଜାଗାଟା ଏତେ ଏତେ ଖୁସି ଲାଗବା ବୋଲି ଜାଣି ନାଇଁ ପାରି ଆମେ, କିନ୍ତୁ ଆସ୍ଲୁ କି ସେ ଜାଗାଟା ବହୁତ ଭଲ୍ ଲାଗଲା। ଆଉ ମୋର୍ ଛୁଆମାନେ ବି ବହୁତ ଖୁସି ହେଲେ। ଆଉ ଆଗରୁ ଆପଣ ଶୁଣିଥିଲେ କାଇଁ ଖଣ୍ଡାଧାର କାଁ? ଜଳପ୍ରପାତଟା ଆଗରୁ ଶୁଣିଥିଲୁ, କିନ୍ତୁ ଏବେ ଦେଖିଲୁ ବେଲେ ଆଉ ଖୁସି ଲାଗଲା। ଶୁଣିକରି ଯେତେ ଖୁସି ଲାଗଲା, ଦେଖିକିନା ଆହୁରି ଖୁସି ଲାଗଲା। ସେ ଦେଖିକିନା ଆଉ ଖୁସି ଲାଗଲା ବୋଲି କହିସନ୍। ଆଉ ଜଣେ ଅଛନ୍, ଆପଣ କେନୁ ଆସିଛନ୍ ଆର୍ କେନ୍ତା କେନ୍ତା ଆପଣ ମାନେ ଫ୍ୟାମିଲି ପିକନିକ୍ କି ଏକଲା କେନ୍ତା କରି ଆସିଛନ୍ ଆପଣ? ନମସ୍କାର, ମୁଇଁ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ଚିଚିଣ୍ଡା ଗ୍ରାମର। ଆମେ ସମସ୍ତେ ଆମର୍ ଫ୍ୟାମିଲି ଆସିଛୁଁ। ବହୁତ ଭଲ୍ ଲାଗଲା ଇନକେ ଆସି, କେବେ ତ ନି ଆସି, ଫାର୍ଷ୍ଟ ଟାଇମ୍ ଆସିଛୁଁ। ଝରଣା ଦେଖିକିରି ବହୁତ ଖୁସି ଲାଗଲା। ଆମେ ସମସ୍ତେ ଆସିଛୁଁ। ଆଚ୍ଛା, ଠିକ୍ ଅଛି, ସେମାନେ ଝରଣା ଦେଖି ଭାରି ଖୁସି ଅଛନ୍। ଆପଣ ଗୁଟେ କଥା କହିଲେ, ଆପଣମାନେ ଯାଇଥିଲେ କି କେନ୍ତା ପାହାଚ ଉଠବେ କି କାଣା, ଯାଇକିନା ବୁଲି ଆସିଲେ, କେନ୍ତା କେନ୍ତା କଲେ? ଆମେ ତ ବହୁତ ଭଲ୍ ଲାଗଲା, ଆମେ ସେ ଝରଣା ଦେଖିକିରି ବହୁତ ଛୁଆମାନେ ବି ବହୁତ ଖୁସି ହେଲେ। ଲେକିନ୍ ପହେଲା କହୁଛେ, ମୋର୍ ନାଁ ପୁଷ୍ପାଞ୍ଜଳି ସାହୁ, ଆମେ ସୁନ୍ଦରଗଡ଼ରୁ ଆଇଛୁ। ଲେକିନ୍ ମା ଘରଟା କୁକୁରଜଙ୍ଗା। ହେଲେ ମା, ଭାଇ, ଭଉଣୀ ମାନଙ୍କର ସଙ୍ଗେ ସମସ୍ତେ ଆମେ ମିଶିକିରି ଆସିଛୁଁ ପିକନିକ୍ କରିବାକୁ ଏଇ ଖଣ୍ଡାଧାରକୁ। ହେଲେ ଏଇଟା ଦେଖିକି ଆମକେ ବହୁତ ଖୁସି ଲାଗଲା। ସେଇ ଖଣ୍ଡା ଲେଖେ ଧାର ଥିସି ବୋଲିକିରି ସେଇ ଝରଣାକେ କହନ୍, ଆମେ ଦେଖିକିରି ଆମକେ ବହୁତ ଖୁସି ଲାଗଲା। ଆମର ଝିଅ ପୁଅ ସମସ୍ତେ ଦେଖିକି ବହୁତ ଖୁସି ହେଲେ, ଏଇ ପରିବେଶକୁ ବି ଦେଖିକି ବହୁତ ଖୁସି ହେଲେ। ଦେଖୁଥିଲେ, ସମସ୍ତଙ୍କ ମନରେ କହିଦେଇଛନ୍ ଯେ ଖଣ୍ଡାଧାର ଜଳପ୍ରପାତକୁ ଦେଖି ବହୁତ ଖୁସି ଅଛନ୍। ଆର୍ ଏଇ ଯୋଉ ଖଣ୍ଡାଧାର ନେଚର୍କେ ଦେଖି ତା ମନ ମୁଗ୍ଧ କରିଦେଇଛି। ହେଲେ ପିକନିକ୍ ଋତୁ ଆସି ଭିଡ଼ ଲାଗିଛି। ପିକନିକ୍ ହେବା, ଖାଇବେ ଆର୍ ଯିବେ। ଚାରିଆଡ଼େ ପର୍ଯ୍ୟଟକ ଦେଖୁଥିବେ, ଭିଡ଼ ଲାଗିଛି। ଆର୍ ଯାହାକି ସମସ୍ତେ ଏଇ ଆସି ତାଙ୍କର ମନ ମୁଗ୍ଧ ହେଇଛି ବୋଲିକିନା ସମସ୍ତେ ଗୁଟେ କଥା କହୁଛନ୍। ଶୁଣିଥିଲୁ, ଆସି ଦେଖିଲା ପରେ ଜାଣଲୁ ଯେ ଖଣ୍ଡାଧାର କେନ୍ତା ଅଛି। ଆର୍ ଝରଣାର ପାଦେ ଯୋ ଦେଖିଲା ପରେ ତାଙ୍କର ମନ ମୁଗ୍ଧ ହେଇଯାଇଛି। ଖଣ୍ଡାଧାରନୁ ସତ୍ୟନାରାୟଣ ମିଶ୍ର, କଳିଙ୍ଗ ଟିଭି।